Hey guys, welcome to my new vlog. ତ ଆଜି ଯିବା ଆମେ ଖଜୁରଖାଇ। ଆଉ ପିଲାମାନେ କେତେଟା ଝାଡ଼ିକିନା ଖାଉଛନ୍, ତ ମୁଇଁ ବି ଚାଲ ସେଠିକି ଯିବି ଆଉ ଦେଖିବି। ତ ଚାଲ ଯିବା। ତ ଗାଇଜ୍ ଦେଖ, ଏଟା ହେଲା ଖଜୁର ଝାଡ଼ା ଯାଉଛେ। ଦେଖ, ଏ ଗଛରେ ଖଜୁର ଅଛେ, ଟିକେ ଡାର୍କ ଦେଖାଯାଉଛେ, ଅନ୍ଧାର ଦେଖାଯାଉଛେ, ଜଣା ନାଇଁ ପଡ଼ବାର୍, ସନ୍ଧ୍ୟା ଟାଇମ୍ ହେଲା ନାଇଁ କି ନାଇଁ। ତ ଚାଲ ଦେଖ କେତେଟା ପଡ଼ିଛେ, ଚାଲ ଦେଖେଇବି ପାତଲାଟା ମାନେ। ତ ଦେଖ ଗାଇଜ୍, ଖତରନାକ ଖଜୁର ମାନେ ଦେଖ, ପୁରା ପାତଲାଟା ମାନେ ନା ଦେଖ, ପୁରା ଅଦ୍ରି ଯାଏ ନା, ଖତରନାକ କରି। ଖତରନାକ ପାଚଛେ ନାଇଁ କି? ଦେଖ ଗାଇଜ୍, ପୁରା ନା। ହଁ? ନାଇଁ କି? ତ ଗାଇଜ୍ ଦେଖ ଖାଲି, ଦେଖ, ଜିତୁ ଅଛେ, ଆରେ ମୋର୍ ବେଟା ଅଛନ୍, ପୁରା ଖଜୁର ସାଙ୍ଗେ ସନ୍ଧ୍ୟାରେ ଏନ୍ଜୟ କରବାଟା, ଟାଇମ୍ ପାସ୍ ଗୋଟେ। ବେକାର ୱେଷ୍ଟ ନାଇଁ କର, ଯେତ୍କି ଖାଇବା କଥା କର। ତ ଗାଇଜ୍ ଦେଖ କେନ୍ତା କେନ୍ତା ଠାନେ ବି ପଡ଼ିଥାଉଛେ, ଦେଖ ଖାଲି। ହଁ। ତ ଗାଇଜ୍, ମୁଇଁ କେତେ ବେଟଲି ଦେଖଉଛେ ର। ତ ଗାଇଜ୍ ଦେଖ, ଏତେ ବେଟଲି, ମୋର୍ ହାତରେ ଏତ୍କି ଆଇଲା ଦେଖ। ତ ସବୁ ଲୋକ୍ ବେଟଲୁ କମ୍, ଗୋଟେ ଫତର୍ ଝାଡ଼ ଲାଗେ ଯେତ୍କି ଅଦଲାଟା ଏତ୍କି ନା। ଆଉ ଦେଖ। ତ ଦୋସ୍ତ ଦେଖ, ଏଟା ହେଲା ଆମର୍ ଗାଁର ପିଲାମାନେ ଏଟା ସେ ଗଛ ଠାରୁ, ଖଜୁର ଗଛ ଠାରୁ ଝାଡ଼ିକିନା ଆନିଛନ୍। ଦେଖ, ଲୁକି ପକେଇଛନ୍ ନା ପିଲାମାନେ, ଏଆଡ଼େ ନାଇଁ ନା ଲାଜ ହେଇକିନା। ତ ଦେଖ, ଖତରନାକ ଖଜୁର ପାଚିଛେ ଆଉ ଏଠି ଶାଗୁନ ପତ୍ରରେ ଆଣିଛନ୍। ଆଉ ହେ ଗଛ ତଲେ, ହେ ଆମ୍ ଗଛ ତଲେ ଲୁକିଛନ୍ ପିଲାମାନେ ଲାଜ ହେଇକିନା। ତ କିଛି କଥା ନାଇଁ, ଆସ ରେ ବାବୁମାନେ, ଆସ। ଏ ଗାଇଜ୍ ଦେଖ, ଲୁକି ଲୁକା କରି ଏବେ ବାହାରୁଛେ ଦେଖ, ଏମାନେ ବାହାରୁଛନ୍ ଦେଖ, ଏମାନେ ଆକାନ। ଏଟା ତୋଲଲେ ଆଉ ଏବେ ଖାଇବେ ଆଉ। ଏଟା ମେନ୍ ରୋଲ୍ କରୁଛେ, ଏ ନା ଖତରନାକ ଝାଡ଼ସି, ଏକ ନମ୍ବର। ମିଠା ଲାଗୁଛେ କି? ହଁ। ତ ଗାଇଜ୍, ଦେଖି ପାରୁଥିବେ ଏମାନେ କାଣା କରୁଛନ୍, ହାତେ ମାନେ ଧରେ ଧରି କାଣା କରୁଥିବେ ବୋଲି ଭାବୁଛନ୍, ଆପଣମାନେ କମେଣ୍ଟ କରବେ ହେଲା। ଦେଖ। ତ ଗାଇଜ୍ ଦେଖ, ସାନ୍ ବେଲେ ଏନ୍ତା କିନା ଆମେ ଭାଗ କରସୁ, ଯେନ୍ଟା ବି ଆମ୍ ହଉ, ଖଜୁର ହଉ, ତେତେଲ୍ ହଉ, ଏନ୍ତା ଭାଗ କରିକିନା ନିଜର ଭାଗେ ନିଜେ ନେସନ୍। ଏଟା ବି ଗଣି ଗଣି କିନା ଏକ ପୁଞ୍ଜା, ଦୁଇ ପୁଞ୍ଜା ଏନ୍ତା କିନା ଭାଗ କରାଯାଏସି। ଦେଖ, ଏଟା ଗୁଟେ ବହୁତ ଖୁସ୍ ଲାଗ୍ସି ଯେତ୍କି ବେଲେ ନିଜେ ବଡ଼ ହେଲେ ବୋଲେ ଏନ୍ତା ଛୋଟିଆ ଛୋଟିଆ ଜିନିଷ ମାନେ ମନେ ପଡ଼ଲେ। ତ ଏମାନେ ବି ଦେଖ, ଏବେ ସାନ୍ ଅଛନ୍ କାଜେ ଟିକେ ଏନ୍ତା ଭାଗ କରୁଛନ୍। ଦିନ ଥିଲା ଆମେ ବି ଏନ୍ତା ଭାଗ କରିକିନା ଯାହାଟା ବି ଆମ୍ ହଉ, ତେତେଲ୍ ହଉ, ଖଜୁର ହଉ, ଏଟା ମାନେ ଭାଗ କରିକିନା ଖାଉଥିଲୁ। ତ ଚାଲିଛେ ଏମାନରଟା ରେ ଦେଖ।